ଶାଢ଼ୀ ଯେନ୍ଟା ଆପଣମାନେ ବହୁତ ହି ପସନ୍ଦ କରସନ୍, ଭାଇରାଲ ଷ୍ଟାର ସପ୍ତା, ଯେମିତି ପାଇବେ ବଡିରେ ବି ଷ୍ଟାର ସପ୍ତା, ଆଞ୍ଚଲରେ ବି ଷ୍ଟାର ସପ୍ତା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଏଇ ବ୍ଲାଉଜ ପିସ୍ ଆଉ ଆଞ୍ଚଲରେ ଷ୍ଟାର ସପ୍ତା ଥିଲାଟା ଆପଣମାନେ କାହିଁ ନା ପାନ୍, ହେଲେ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ ଏକ୍ସକ୍ଲୁସିଭ କଲେକ୍ସନ ଦେଖା, ଏଇ ସବୁ ବ୍ଲାଉଜ ପିସ୍ ଆସବା। ମାତ୍ର 3500 ଏଇଟା। ମାତ୍ର 3500 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ବାଲା ହାଇ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଜବରଦସ୍ତ ଅଛେ। ସାବିତ୍ରୀ ବ୍ରତର ଦେଖୁନ୍, ଧମାକେଦାର ଅଫରରେ ଆପଣ ଧଡ଼ି ବି କେନ୍ତା ପୁରା ପାଟ ଧଡ଼ି। ପୁରା ପାଟ ଧଡ଼ି ଅଛେ, ବହୁତ ହି ବଢ଼ିଆ କ୍ୱାଲିଟି। 5000 ଟଙ୍କାରେ, ମାତ୍ର 5000 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଅଛେ, ମାତ୍ର 5000 ଟଙ୍କା। ତାରପରେ ଦେଖୁନ୍, ଏଇଟା ତ ପହଲା ଦେଖୁନ୍, ଦେଖୁନ୍ ଏଇ ଡିଜାଇନ। ଆଉ କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। ଧଡ଼ି ବି ଦେଖୁନ୍। ଧଡ଼ି ବି ଦେଖୁନ୍, ଏଇ ଶାଢ଼ୀ ତ କାହିଁ ଦେଖବାର୍ ଲାଗି ପୁରା ସାଇନିଂ ଆଉଛେ ଆଞ୍ଚଲ ଦେଖୁନ୍ ନା। ବ୍ଲାଉଜରେ ୱାର୍କ। ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ପ୍ରିମିୟମ କ୍ୱାଲିଟି ଶାଢ଼ୀ, ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖୁନ୍। ଦେଖୁନ୍ ସାର୍, ପହଲା ପସନ୍ଦ ହେବା, କଲର କମ୍ବିନେସନ the best ହଉଛି, ତାର ଦାମ କାଣା ଆସବା? ଏଇଟା ଆସବା 5800ରେ। ମାତ୍ର? ମାତ୍ର। 6.5 କି 7000 ହେବା କେ ବୋଲତେ ଦେଖୁନ୍, ମାତ୍ର 5800 ବେଲେ ପୁରା ଶସ୍ତାରୁ ବି ଶସ୍ତା ଦେଖୁନ୍। ଜଲଦି ମେଗା ଶୋରୁମ ମାନକୁ ଯେନ୍ ଲାଗିଛି, ତାର ବି କ୍ୱାଲିଟି ଜିତି ଯିବା ଦେଖୁନ୍, ହେତ୍କି ବଢ଼ିଆ। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ଦେଖୁନ୍, ଆଞ୍ଚଲ ଦେଖୁନ୍, ବହୁତ ହି ପ୍ରିମିୟମ ଆଞ୍ଚଲ। ଏଇଟା ତାର ବ୍ଲାଉଜ ପିସ୍‌ଟା। ଏଇଟା ତାର ବଡି ଦେଖୁନ୍, ବହୁତ ଦେଖୁନ୍, ଆପଣ ଗୁଲାପ ଫୁଲର କାମ ହେଇଛେ। ପୁରା ଶୋରୁମ ନୁ ବି କ୍ୱାଲିଟି ଶାଢ଼ୀ ମାନେ ଆପଣମାନେ ନା ପାନ୍, ଶୋରୁମ ନୁ ବି ଜିତି ଯିବା ଦେଖୁନ୍, ହେ କ୍ୱାଲିଟିର ଶାଢ଼ୀ ଦେଖୁନ୍। ଆପଣମାନେ ଯେନ୍ଟା ସବୁଥିରୁ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ଦେଖୁନ୍, ଏଇଟା ମାନେ ଆପଣମାନେ ତାଙ୍କର ଦୁକାନ। ଏ ଦେଖୁନ୍, ଆଞ୍ଚଲ, ତାର ବ୍ଲାଉଜ ପିସ୍ ୱାର୍କ। ଏଇଟା ଦେଖୁନ୍, ଦୀପ ଶାଢ଼ୀ। ଦୀପ ଦେଖୁନ୍, କେନ୍ କିସମର ଦୀପ ମାନେ ଅଛେ, ଆଉ କେତେ ବଢ଼ିଆ ଚଉଡ଼ା ଧଡ଼ି ଅଛେ। ଏଇଟା ବି ବ୍ଲାଉଜ ପିସ୍ ୱାର୍କ। ମାତ୍ର 8200ରେ। ମାତ୍ର? ମାତ୍ର। ପୁରା ହୋଲସେଲ ଦାମ ଦେଖୁନ୍, 8200 ଟଙ୍କାରେ ବେଲେ ପୁରା ଶସ୍ତା ଅଛେ। ଭେରାଇଟି କଲେକ୍ସନ ଦେଖୁନ୍, ସପ୍ତା ବାଲା ଶାଢ଼ୀ ଦେଖୁନ୍, ସପ୍ତାର କମ୍ବିନେସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହେଲା ଆଞ୍ଚଲ। ବ୍ଲାଉଜରେ ୱାର୍କ ଅଛେ। ସେ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, ସପ୍ତାରେ ବ୍ଲାଉଜ ପିସ୍ ହେବାଟା ମୁସ୍କିଲ, ଲେକିନ୍ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ସପ୍ତା ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ସପ୍ତା ବାଲା ଶାଢ଼ୀ ପିନ୍ଧି ଦେଲେ ଅଲଗ ସବୁ ଶାଢ଼ୀ ମାନେ ଭାଇରାଲ ଅଛି ଦେଖୁନ୍। ଆଜିକା ବି ଗୁଟେ ଏକ୍ସକ୍ଲୁସିଭ କଲେକ୍ସନ ଦେଖାଲେ ଦେଖୁନ୍, ଏଇଟା ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍‌ଟା ଆସିଯିବା ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା ଦେଖୁନ୍। ଆଉ ଷ୍ଟାର ସପ୍ତାରେ ଦେଖୁନ୍, ରାମା ଗ୍ରୀନ କଲର କମ୍ବିନେସନ ଅଛି, ଆଉ ମୟୂରର କାମ ହେଇଛେ, ସେଥିଲାଗି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଫିନିସିଂ କାମ ହେଇଛେ ଦେଖୁନ୍। ଶାଢ଼ୀର ଦେଖୁନ୍ ପୁରା ସେ ଯେନ୍ ଦେଖବେ ବଡ଼ ବଡ଼ ଶୋରୁମ ମାନୁ କାଚ ଭିତରେ ଯେନ୍ ବନ୍ଧେଇକି ନା ରଖସନ୍ କେଁ, ଏଇଟା ସେ ଶାଢ଼ୀ ମାନେ ଦେଖୁନ୍ ନା, ଯେ 20-25 ହଜାର ବେଲେ ବି ଆପଣମାନେ ଆରାମସେ ନେବେ। ଲେକିନ୍ ଦେଖୁନ୍ ଆମର ରେବଣ୍ଡା ଗାଁନୁ ପୁରା ଶସ୍ତାରୁ ଶସ୍ତା ଦାମରେ ଆପଣ ହୋଲସେଲ ଦାମରେ ନେଇପାରିବେ। ଯେତ୍କି ଆଗକୁ ଆସବା ସେ ସେତ୍କି ବଢ଼ିଆ। ଦେଖୁନ୍, ଆମେ ଆମର ଏନୁ ଥାନ ଶାଢ଼ୀ ବି କେନ୍ତା ମେଣ୍ଟେନ କରାହେଇଛି, କେତେ ରେଟ୍‌ରେ ଅଛେ ଆଉ କେନ୍ତା ଲାଗୁଛେ। କେତେ କ୍ୱାଲିଟି ଲାଗୁଛେ ଦେଖୁନ୍, ପୁରା ସେ ଡବଲ ବର୍ଡରକେ ବି ହରେଇ ଦେବା ଟେମ୍ପଲ ହେତ୍କି ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଡବଲ ବର୍ଡରର ଡିଜାଇନ ବି ଅଛି। ଡିଜାଇନ ବି ଅଛି ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ଅଫିସିଆଲ ଚଏସ୍। ଆଉ କେତେ ଫିନିସିଂରେ କାମ ଅଛି ଦେଖୁନ୍। ବର୍ଡର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ କା ପହଞ୍ଚିଲିନ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ। ଆଉ ଆଜିକା ଏକ୍ସକ୍ଲୁସିଭ ସାବିତ୍ରୀ ବ୍ରତର ସ୍ପେଶାଲ କଲେକ୍ସନ ଆଉ ଖାସ୍ କଲେକ୍ସନ ତାଙ୍କର, ଯେହେତୁ ଆଉ ବେଶୀ ଦିନ ନାନ, ଏଇଟା ପୁରା ଏକ୍ସକ୍ଲୁସିଭ କଲେକ୍ସନ ଦେଖାବାର ଲାଗି ପହଞ୍ଚି ଗଲିନ। ଆଜିକା ପୁରା କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତା ଦାମରେ ଆପଣଙ୍କୁ ଦେଖବାର ଲାଗି ମିଲବା। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ପ୍ରକାରର ଷ୍ଟକ୍ ଦେଖୁନ୍, ଏକ ସେ ଏକ କ୍ୱାଲିଟି ପୁରା, ସବୁଥିରୁ କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍, ପୁରା ସବୁ ପୁରା ବଛା ବଛା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା, ହେନ୍ତା ହେନ୍ତା କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଏ ସବୁ ଶାଢ଼ୀ ଇଟା ଲଗା ହେଇଛେ ଆପଣଙ୍କର ସ୍ପେଶାଲ ସାବିତ୍ରୀ ବ୍ରତ ଲାଗି। ଦେଖୁନ୍, ସବୁ କଲେକ୍ସନ ଆସିଯାଇଛେ, ଆପଣମାନେ ଯେତ୍କି ଜଲଦି ଆସୁନ୍। ଆଉ ଇଆଡ଼େ ଦେଖୁନ୍, ପୁରା ଭାଇରାଲ ଡିଜାଇନର ଶାଢ଼ୀ ସବୁ ହ୍ୟାଙ୍ଗିଂ କରାହେଇଛେ। ଆପଣମାନେ ଯଦି ଆଇବେ ବେଲେ ତାଙ୍କନୁ ଏଇ ପ୍ରକାର କଲେକ୍ସନ ଦେଖିପାରବେ। ତ ଯାଉ ତାଙ୍କନୁ ପଚରାମା। ତ ଦିକୁ ଫେର୍ ସ୍ୱାଗତ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୋର୍ ନାଁ ଲକ୍ଷ୍ମୀ ମେହେର, ଗାଁ ରେମଣ୍ଡା। ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। ଆଉ ଆମର ଭେଡ଼େନ ଆମର ବ୍ଲକ ହେ। ବ୍ଲକଟା ଭେଡ଼େନ, ଭେଡ଼େନ ସହର। ହଁ, ଭେଡ଼େନ ବ୍ଲକରୁ 10 କିଲୋମିଟର। 10ରୁ 11 କିଲୋମିଟର। ବରଗଡ଼ରୁ 20ରୁ 22 କିଲୋମିଟର। ଯେନ୍ଟା କି ସୋହରାଟିକରା ଆଡୁ ରାସ୍ତା ବି ଅଛେ। ବହୁତ ବଢ଼ିଆ ରାସ୍ତା। ତୁରା ଓଡ଼ଗାଁ ଆଡୁ ବି ରାସ୍ତା। ରାସ୍ତା ଅଛେ। ଆପଣଙ୍କୁ ଯେନ୍ଟା ସୁବିଧା ହେବା ସେ ହିସାବେ ଆସିପାରବେ। ହଁ, ସମ୍ବଲପୁର ଆଡୁ ଯେନ୍ ମାନେ ଆସିବେ, ରେଙ୍ଗାଲି କ୍ୟାମ୍ପରୁ ମାତ୍ର 10 କିଲୋମିଟର। ରେଙ୍ଗାଲି କ୍ୟାମ୍ପରୁ ମାତ୍ର 10 କିଲୋମିଟର। 10 କିଲୋମିଟର। ଆଉ ଦେଖୁନ୍, ଯେନ୍ ମାନେ ଆସୁଛନ୍ ସମ୍ବଲପୁର ସାଇଡ୍ ନୁ, ଆପଣଙ୍କୁ ବରଗଡ଼ ଯିବାର ନାଇଁ ପଡ଼େ, ଆପଣ ରେଙ୍ଗାଲି କ୍ୟାମ୍ପରୁ ଆପଣ କଟି ଯିବେ, ରେଙ୍ଗାଲି କ୍ୟାମ୍ପରୁ ଲେଫ୍ଟ ସାଇଡ୍ ନୁ କେନାଲା, କେନାଲା ଆରାମସେ ଆମର ରେମଣ୍ଡା ଗାଁକେ ପହଞ୍ଚି ଯିବେ। ଏଇଟା ତ ରେମଣ୍ଡାକେ ଆସବାର ଲାଗି କେନ୍ସି ପ୍ରକାର ଅସୁବିଧା ନାଇନ, ସବୁଆଡୁ ରାସ୍ତାର ବହୁତ ବଢ଼ିଆ କନେକ୍ଟିଭିଟି ଅଛେ। ଆପଣ ଯଦି ଆସୁଛନ୍ ବେଲେ ତାଙ୍କର ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ପୁରା ରାସ୍ତାର ଗାଇଡେନ୍ସ ଦେଇଦେବେ, ଯେନ୍ ମାନେ ନା ଜାନି ପାର। ଆଉ ଯେନ୍ ମାନେ ଆସୁଛନ୍, ତାଙ୍କର ଦୁକାନର ଲ୍ୟାଣ୍ଡମାର୍କ ରଖିଥାଉ, ରେମଣ୍ଡା କୁମ୍ଭାରପଡ଼ା ଯୁବ ଜ୍ୟୋତି। ହଁ, ଗଣେଶ ଯଜ୍ଞ ମଣ୍ଡପ। ଗଣେଶ ଯଜ୍ଞ ମଣ୍ଡପ କହିଲେ ସମସ୍ତେ ଜାନସନ୍। ଯଜ୍ଞ ମଣ୍ଡପ ପାଖେ ଯେନ୍ ବରଗଛ ଅଛେ ନାଇଁ? ବରଗଛ। ହେ ଆମର୍, ରଖିଦଉନ୍ କି ଆମର୍ ଯେନ୍ଟା ଅଛେ କୁମ୍ଭାରପଡ଼ାରେ ଅଛେ। କୁମ୍ଭାରପଡ଼ା ଗଣେଶ ଯଜ୍ଞ ମଣ୍ଡପ। ଗଣେଶ ଯଜ୍ଞ ମଣ୍ଡପରେ ଯେନ୍ ଗୁଟେ ବରଗଛଟେ ଅଛେ, ସେଟା ବହୁତ ପୁରୁଣା ବରଗଛ ଏ। ହଁ। ସେ ବରଗଛ ଲାଗି କରି ହିଁ ଆମର୍ ରାସ୍ତା ଅଛେ, 10 ମିଟର ଭିତରେ ଅଛେ। ଭିତରେ 10-20 ମିଟର ଭିତରେ ଆପଣ ଯଦି ଆସବେ ବେଲେ ତାଙ୍କର ଦୁକାନକେ ପହଞ୍ଚି ଯିବେ। ଏଇଟା ଲ୍ୟାଣ୍ଡମାର୍କ କେନ୍ ଥିଲି କୁହା ହଉଛେ ବେଲେ ବହୁତ ଲୋକ ଆଉଛନ୍ ନା, ଇଆଡ଼େ ସିଆଡ଼େ, କିଏ ସମଲେଇ ମନ୍ଦିର, କିଏ କୁଷ୍ଟାପଡ଼ା ପଲେଇ ଯାଉଛନ୍ ବେଲେ ରାସ୍ତା ଜାନି ନାଇଁ ପାରନ୍, ସେଥିଲାଗି ବୋଲି କହି ଦିଆହଉଛେ। ଆପଣମାନେ ଯଦି ବି ଜାନି ନାଇଁ ପାରଲେ, ଆପଣ ରୋଡେ ଅଟକି ଥିବେ, ଆପଣ କଲ୍ କରବେ, ଆପଣଙ୍କୁ ନିଆ ଯାଇକରି ରିସିଭ କରି କରି ଆନବା। କାଲିକା ଜଣେ ଯେନ୍ତା ଯାଇ ଥିଲେ କି ଗାୟତ୍ରୀ ମନ୍ଦିରରେ ଥିଲେ, ମତେ କଲ୍ କଲେ। କଲ୍ କଲେ ବେଲେ ନିଆ ଯାଇକରି ରିସିଭ କରି ଆନଲେ, ଏନ୍ତା ବି ସୁବିଧା ଦେଇ ଦଉଛନ୍। ତ ଯେନ୍ ମାନେ ଏଇଟା ଆସବେ, ଆଉ ଯେନ୍ ମାନେ ଅନଲାଇନ୍ ମଗାବେ, ଯେନ୍ ଶାଢ଼ୀଟା ବି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବି ମଗାଲେ ଶାଢ଼ୀଟା। ଅଫଲାଇନ୍, ଅନଲାଇନ୍ ଦୁଇଟା ଅଛେ। ଅନଲାଇନ୍‌ଟା ଏଇଟା କି ଯେନ୍ ମାନେ ଯେନ୍ ଶାଢ଼ୀ ଭିଡିଓରୁ ଚଏସ୍ କରବେ, ହଁ। ସେ ଶାଢ଼ୀର ସ୍କ୍ରିନଶଟ ଦେବେ। ଆମର ପାଖେ ଯଦି ଆଭେଲେବଲ୍ ଥିବା ବୋଲେ ତାଙ୍କୁ ଫାର୍ଷ୍ଟ ପେମେଣ୍ଟ କରବାର୍‌କେ ପଡ଼ବା। ପେମେଣ୍ଟ କଲା ପରେ ଆମେ ତାଙ୍କୁ ପୋଷ୍ଟାଲରେ ଦେଇଦେସୁ। ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇ ଦିଆ ହଉଛେ। ତ ଏଇଟା ହେଲା ଘିନା ବିକା ପ୍ରୋସେସ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖୁନ୍ ସାବିତ୍ରୀ? ଆଜି ସାବିତ୍ରୀ ତ ଆଉ 7 ଦିନ ଅଛି କହିଲେ ଚଲେ। ହଁ। ତ ହେ ଭେରାଇଟି ଦେଖମା, ଆଉ ରଜରେ ବି ବହୁତ ଶାଢ଼ୀ କିଣା କିଣି କରସନ୍ ତ ସେତାର ଲାଗିର୍ ବି କମ୍ କମ୍ ରେଟ୍‌ର ବି ଅଛେ ଆଉ ହାଇ କ୍ୱାଲିଟି ବି ଅଛେ। ତ ଆମେ ଗୋଟେ ଟିକେ ମିକ୍ସ ଭେରାଇଟି ଟିକେ ଦେଖମା, ଯେନ୍ଟା ତାର ମାନେ ଲୋକ୍ ପସନ୍ଦ କରୁଛନ୍, ସେ ହିସାବର କ୍ୱାଲିଟି ଦେଖମା। ତ ମାନେ ଆଜି 4200-4300ରୁ ଆରମ୍ଭ କର୍ମା। 4200-4300ରୁ ହିଁ ଆଜିକା ଆରମ୍ଭ କର୍ମା। ତ ଯାଉ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଦେଖୁନ୍। ଆଜିକା ଦେଖୁନ୍। ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ମିଡ୍ ରେଞ୍ଜରୁ ଷ୍ଟାର୍ଟ କର୍ମା। ହଁ, କେନ୍ତା ସିମ୍ପଲ ଡିଜାଇନରେ ଅଛେ ଦେଖୁନ୍। ଆର୍ କ୍ୱାଲିଟି ଦିଶୁଛେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶବା ଶାଢ଼ୀଟା ଦେଖୁନ୍। ପୁରା ସଫା ଶାଢ଼ୀ, ଆମେ କ୍ୱାଲିଟି ଉପରେ ହିଁ ବେଶୀ ଫୋକସ୍ କରସୁଁ। କମ୍ପ୍ରୋମାଇଜ ନାଇଁ କରୁନ୍ କ୍ୱାଲିଟି ଉପରେ। ତାଙ୍କର ଦେଖବେ, ଏଇଟା ହେଲା ତାର ଆଁଚଲ ଆର୍ ତାର ବ୍ଲାଉଜ ପିସ୍ ଦେଖବେ, ତାଙ୍କର ଆଉ ଘରକେ ଯେନ୍ ମାନେ ଆସବେ ଜାନବେ ଯେ ଶାଢ଼ୀରେ କେତେ ଫିନିସିଂ ଶାଢ଼ୀ ମାନେ ଅଛେ। କେନ୍ ଲେଭେଲର ଶାଢ଼ୀ ଇଏ। ତାଙ୍କର ଦୁକାନ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ତାର ଦାମ କେତେ କହିଲେ? ଏଇଟା 4200 ପଡ଼ବା। ମାତ୍ର 4200 ଟଙ୍କା। କଲର ଅପସନ୍ ଅଛି। ତାର କଲର ଅପସନ୍ ବି ଦେଖୁନ୍ କେତେ ବଢ଼ିଆ ଅଛେ, ମାତ୍ର 4200 ଟଙ୍କା। ଏନ ବ୍ଲାଉଜ ପିସ୍ ବି ଆସବା। ସବୁଥି ଇଥି ବ୍ଲାଉଜ ପିସ୍ ଆସିଯିବା। ତିନିଟା ଅଛି। ତିନିଟା କଲର ଅପସନ୍ ଆଭେଲେବଲ୍ ଅଛି। ଦେଖୁନ୍, ଯାହାକେ ଯେନ୍ଟା ଦରକାର ସ୍କ୍ରିନଶଟ କରୁନ୍ ଆର୍ ଟିକ୍ ମାରିକି ପଠଉନ୍ ଯେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ଆର୍ ଏଇଟା ଗୁଟେ ଏନ୍ତା ଦୁକାନ ଯେ କ୍ୱାଲିଟିରେ କେଭେ କମ୍ପ୍ରୋମାଇଜ ନା ହୁଏ। ଯେନ୍ ଶାଢ଼ୀ ନେବେ, ଯେତ୍କି ଦାମ କିଆ ନେବେ, the best କ୍ୱାଲିଟିର ଶାଢ଼ୀ ଆପଣମାନେ ପାଇଯିବେ। ଆପଣମାନେ ଆସୁନ୍, ବହୁତ ହି ବଢ଼ିଆ ସମ୍ବଲପୁରୀ ଶାଢ଼ୀ ଦୁକାନ ହେ। ଆପଣମାନେ ବହୁତ ଶସ୍ତା ଦାମରେ ଭଲ୍ ଭଲ୍ ଶାଢ଼ୀ ଏନ୍ତା ବଡ଼ ବଡ଼ ଆଁଚଲ ଆସବା, ସେଟା ଫିର 4200ରେ। 4200 ଟଙ୍କା। ଦେଖୁନ୍, କେତେ ବଢ଼ିଆ ଆଁଚଲ, କେତେ ବଢ଼ିଆ ବ୍ଲାଉଜ ପିସ୍, କେତେ ବଢ଼ିଆ ରାମା ଗ୍ରୀନ କଲର। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ। ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ, ବ୍ଲାଉଜ ପିସ୍ ଥାଇକି ତାର ଦାମ କାଣା ଆସବା? ଏଇଟା 4200 ଆସବା ପରେ। ଏଇଟା ବି ଦେଖୁନ୍, ମାତ୍ର 4200 ଟଙ୍କା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ତାରପରେ ଦେଖୁନ୍, ଏଇଟା ଗୁଟେ ପରଭା ଡିଜାଇନ ଟାଇପର ଅଛେ, ଆଉ ତଲେ ଉପରେ ଦେଖୁନ୍, ସେ ଚଉଡ଼ା ଧଡ଼ି ଟାଇପର ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍ ଆଁଚଲ, ଆର୍ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଆର୍ ବହୁତ ହି କ୍ୱାଲିଟି ବାଲା, ଜବରଦସ୍ତ ଲାଗୁଛେ। ଏଟା ଦାମ? 4300। ମାତ୍ର 4300 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ଆପଣଙ୍କର ସ୍ପେଶାଲ ସାବିତ୍ରୀ ବ୍ରତ ଲାଗି, ରଜର ଲାଗି, ଶୀତଳ ଷଷ୍ଠୀ ଲାଗି, ଯେନ୍ଥି ଲାଗି ଆପଣମାନେ ନେବାର୍ ଲାଗି ଚାହୁଁଛନ୍, ବେଷ୍ଟ ଅଫରରେ ବେଷ୍ଟ କ୍ୱାଲିଟି ବାଲା ଶାଢ଼ୀ ପାଇଯିବେ। ଏଇଟା 4000ରେ ମିଳିଯିବା। 4000 ଟଙ୍କାରେ ମିଳିଯିବା। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ତାରପରେ ଦେଖୁନ୍, ଏଇଟା ହାଫ ହାଫ ଡିଜାଇନ। ହାଫ ହାଫ ଡିଜାଇନ ବି ଏବେ ଫେର ମାଗଲେ ନା। ଏଇଟା ଦେଖୁନ୍, କେତେ ବଢ଼ିଆ ପୁରା ସେ ଅଫିସିଆଲ କଲର ଅଛି। ଆଁଚଲ ଦେଖୁନ୍, ବ୍ଲାଉଜ ପିସ୍ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଆଇରନ୍ ବାଲା ବି ଦେଇଛେ, ପୁରା ଅଫିସିଆଲ କଲର। ଯେନ୍ ଦେଖୁନ୍ ଟିକେ ଅଫିସ ପାତି ଯାସନ୍, ତାକର ଲାଗି ଗୁଟେ ବେଷ୍ଟ କଲର ଏଇଟା। 4300। ଏଇଟା ବି ଦେଖୁନ୍, 4300। ଧଡ଼ି ବି କେତେ ସଫା ରହୁଛି। ଧଡ଼ି ବି ଦେଖୁନ୍, ବହୁତ ହି ସଫା ଲାଗୁଛେ। ତାରପରେ ଦେଖମା, ଲାଇଟ କଲରରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଲାଇଟ କଲରର କ୍ୱାଲିଟି ଲାଗୁଛେ। ଦେଖୁନ୍ ଏଇଟା, ଏଇଟା ହେଲା ଦେଖୁନ୍ ଆଁଚଲ, ଏଇଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଦେଇଛେ। ଦେଖୁନ୍, ଲାଇଟ କଲର ପୁରା ନୂଆ ଡିଜାଇନ ଦେଖୁନ୍, ସାବିତ୍ରୀ ବ୍ରତରେ ଯେନ୍ଟା ଚଲଛି ଦେଖୁନ୍, କଲା କାହିଁ ଦାଗ ନାଇନ। ଦେଖୁନ୍, ଯାହା ଶାଢ଼ୀ ଦେଖାଲା। 4300। ମାତ୍ର 4300 ଟଙ୍କା। କ୍ୱାଲିଟି ବାଲା କଲେକ୍ସନ ଦେଖୁନ୍। ଆଉ ତାଙ୍କର ଦୁକାନ ଇ କ୍ୱାଲିଟି ଲାଗି ଆଜ୍ ତକ ଏତ୍କି ଫେମସ୍। ଆଉ 2 ବରଷ, 3 ବରଷ ହେଲାନ ଅନଲାଇନ ବିକୁଛନ୍, ଆଜ୍ ତକ କମ୍ପ୍ଲେନ ବି ନାଇଁ। ତାଙ୍କର ଟପ୍ ସେଲିଂ, ତାଙ୍କର ଅନଲାଇନରେ ବହୁତ ହି ଦୁରିଆ ଦୁରିଆନୁ ତାଙ୍କର ଅର୍ଡର କରସନ୍, ଆଉ ଦୁରିଆ ଦୁରିଆନୁ ତାଙ୍କର କଷ୍ଟମର ବି ଆସନ୍। ଆପଣମାନେ ବି ଯଦି ଆଉଛନ୍, ତାଙ୍କର ଦୁକାନକେ ଆସିକରି ନେଇ ପାରବେ। ଏଇଟା ବି ଦେଖୁନ୍, କେତେ ବଢ଼ିଆ ଟିକେ ତାର ଦାମ। ଏ ତଲରଟା ବି 4300। ଏଇଟା 4300 ଟଙ୍କା। ଦେଖୁନ୍, ଲାଇଟ କଲର ଅଛି। ତାରପରେ ଦେଖୁନ୍, ରେଡ। ଏଇଟା ଗୋଟେ ରେଡରେ ମେହେନ୍ଦି। ମେହେନ୍ଦି ଧଡ଼ି ଆଁଚଲ, ଏଇଟା ଦେଖୁନ୍ ଆଁଚଲ। ଏଇଟା ଏନ ବି ବ୍ଲାଉଜ ପିସ୍ ଆସବା। ଇ ଯାହା ଦେଖା, ଇ ସବୁଥି ବ୍ଲାଉଜ ପିସ୍ ଆସବା। ମାତ୍ର 3500 ଏଇଟା। ମାତ୍ର 3500 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ବାଲା ହାଇ କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଜବରଦସ୍ତ ଅଛେ। ସାବିତ୍ରୀ ବ୍ରତର ଦେଖୁନ୍, ଧମାକେଦାର ଅଫରରେ ଆପଣମାନେ ନେଇ ପାରବେ। ଧମାକେ ଏଇଟା ଦେଖୁନ୍, ଆଁଚଲ ଦେଖୁନ୍, କେତେ ବଡ଼ ଆଁଚଲ। ଆର୍ ତାର ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ବହୁତ କ୍ୱାଲିଟି ଲାଗୁଛେ। 3500। ମାତ୍ର 3500 ଟଙ୍କା ଆପଣମାନେ ନେଇ ପାରବେ। ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ସାବିତ୍ରୀ ବ୍ରତ ସ୍ପେଶାଲ। ତାରପରେ ଦେଖମା, ପେରେ ପେରେ ଡିଜାଇନରେ ଅଛେ। ଆଁଚଲ। ନା, ପେରେ ପେରେ ନୁହେଁ ସେ। ନା, ନା, ଆଁଚଲ ବୋଲି ହେନ୍ତା ଲାଗଲା ଦେଖୁନ୍। ହଁ। ଆଇଟା ଦେଖୁନ୍, କେତେ ବଢ଼ିଆ ବାନ୍ଧ କାମ ହେଇଛେ, ଦେଖୁନ୍ କେତେ ବଢ଼ିଆ ସାଇନିଂ ଆଉଛେ। ଏଇଟା 3700। 3700 ଟଙ୍କା ମାତ୍ର। ଦେଖୁନ୍, ବହୁତ ହି ହାଇ କ୍ୱାଲିଟି ବାଲା ଶାଢ଼ୀ। ଆର୍ ରେଟ୍ ଦେଖୁନ୍, ମାତ୍ର 3700। ଏଟା ବଡ଼ ବଡ଼ ଦୁକାନ ମାନୁ ପଲେଇ ଗଲେ କିଛି ନା ହେଲେ ବି 4500, 5000 ହେବା, ଲେକିନ୍ ଦେଖୁନ୍, ତାକର ଦୁକାନ ଏତ୍କି ଶସ୍ତାରେ ଏତ୍କି ବଡ଼ ବଡ଼ ଶାଢ଼ୀ ଦେଖୁନ୍। ସେଥିର୍ଲାଗି ବୋଲି ଦେଖୁନ୍, ବହୁତ ଦୁରିଆ ଦୁରିଆନୁ ବହୁତ ଏଇଟା ଦେଖୁନ୍, ପେରେ ପେରେ। ଆସି ନେଇ ପାରବେ। ଏଇଟା ଦେଖୁନ୍ ଆଁଚଲ। ପେରେ ପେରେ। ଏଇଟା ଦେଖୁନ୍, ପେରେ ପେରେ ଡିଜାଇନ ଅଛେ। ଆର୍ ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ। 5300। 5300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। Colour option. ଏଇଟା ଦେଖୁନ୍, ତାର କଲର ଅପସନ୍ ନାଇଁ, ଡିଜାଇନ ବି ଟିକେ ଅଲଗା। ଡିଜାଇନ ବି ଅଲଗା ଅଛେ, ଖୋଲି ଦିଅ। ପେରେ ପେରେ ମଡେଲ ଅଛେ, ଏଇ ମଡେଲ ବି ବହୁତ ଚଲସି ଦେଖୁନ୍। ବଢ଼ିଆ ଲାଗ୍ସି। ଆଁଚଲ। ଆର୍ ତାର ଦୁଇଟା ପୁରା ଅଫିସିଆଲ ଟାଇପରେ ଅଛେ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ, ଅଫିସିଆଲ ଟାଇପ୍‌ର ବି ଅଛେ। ଯାହାକେ ଯେନ୍ଟା କଲର ପସନ୍ଦ ଆପଣମାନେ ଅର୍ଡର କରିପାରବେ। ତାରପରେ ଦେଖମା। ଏଟା ରାମା ଗ୍ରୀନରେ ଗୁଟେ ଅଛେ। ଆଁଚଲ ଦେଖୁନ୍। ପୁରା ଫିନିସିଂ ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଆଁଚଲ ଆଉ ବଡି ଦେଖୁନ୍, ପୁରା କ୍ୱାଲିଟି ବାଲା ଶାଢ଼ୀ, ସେଥିଲାଗି ତ ମାତ୍ର 5000। ମାତ୍ର 5000 ଟଙ୍କା। ଦେଖୁନ୍, ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାଙ୍କର ଦୁକାନେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଆସିଛେ ସାବିତ୍ରୀ ବ୍ରତ ଲାଗି ସ୍ପେଶାଲ। ଧଡ଼ି ବି କେନ୍ତା ପୁରା ପାଟ ଧଡ଼ି। ପୁରା ପାଟ ଧଡ଼ିରେ ଅଛେ, ବହୁତ ହି ବଢ଼ିଆ କ୍ୱାଲିଟି। 5000 ଟଙ୍କାରେ, ମାତ୍ର 5000 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଚଉଡ଼ା ଧଡ଼ି ଟାଇପ୍‌ର ଅଛେ, ମାତ୍ର 5000 ଟଙ୍କାରେ। ଦେଖୁନ୍, ବହୁତ ହି ଫିନିସିଂ ଆଉ ବହୁତ ହି କ୍ୱାଲିଟି ଦିଶୁଛେ। ଏଟା ଦେଖୁନ୍, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଦେଖୁନ୍, ଆଉ ସାଇନିଂ ଦେଖୁନ୍, ଏଟା ଇହାନି ଟ୍ରେଣ୍ଡିଂରେ ଅଛେ, ବହୁତ ଡିମାଣ୍ଡ ଅଛେ ଶାଢ଼ୀ ମାନଙ୍କର। ଆପଣ ନେଇ ପାରବେ। ଶାଢ଼ୀର କଲର କମ୍ବିନେସନ ହେଇଛେ କିନ୍ତୁ। ହେଇଛେ, ଦେଖୁନ୍, ବହୁତ ହି ପସନ୍ଦ। ଜଣା ପଡୁଥିବା କି ନାଇଁ ଯେ ଜଣା ନାଇଁ, ବାକି ଘରକେ ଆସିଲେ ଜାନି ପାରବେ ଯେ। ଯେ ରିଅଲରେ ଦେଖବା ସେ ହିଁ ଜାନବା। ଫାର୍ଷ୍ଟ ଏଇଟା ହିଁ ଚଏସ୍ କରବା। ମୁଇଁ ତ ପହଲା ମୋର ଚଏସ୍ ଏଇଟା। ଏଇଟା ଦେଖୁନ୍, ପହଲା ହିଁ ପସନ୍ଦ କରିଦେବେ। ଦେଖୁନ୍, ହେନ୍ତା କ୍ୱାଲିଟି ଦେଖୁନ୍। ଏଇଟା ତାର କଲର ଅପସନ୍। ଆଉ ଦେଖୁନ୍, ଶାଢ଼ୀର କ୍ୱାଲିଟି ଆଉ କେଡ଼େ କେଡ଼େ ବଢ଼ିଆ ଶାଢ଼ୀ ଦେଖା ଯାଉଛି। ମାତ୍ର 4800ରେ ଆସବା। ଦେଖୁନ୍, ରେଟ୍ ବି ଦେଖୁନ୍, ଶୁନୁନ୍, ପୁରା ଶସ୍ତା ଦାମ, ମାତ୍ର 4800 ଟଙ୍କା। ଏଇଟା ଗୋଟେ ଦେଖୁନ୍। ତାରପରେ ଦେଖୁନ୍, ଏଇଟା ତ ପହଲା ଦେଖୁଛେ ମୁଁ, ଦେଖୁନ୍ ଏଇ ଡିଜାଇନ। ଆଉ କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍। ଧଡ଼ି ବି ଦେଖୁନ୍। ଧଡ଼ି ବି ଦେଖୁନ୍, ଏଇ ଶାଢ଼ୀ ତ କାହିଁ ଦେଖବାର୍ ଲାଗି ପୁରା ସାଇନିଂ ଆଉଛେ ଆଁଚଲ ଦେଖୁନ୍ ନା। ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ପ୍ରିମିୟମ କ୍ୱାଲିଟି ଶାଢ଼ୀ, ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖୁନ୍। ଦେଖୁନ୍ ସାର୍, ପହଲା ପସନ୍ଦ ଲାଗ୍ବା, କଲର କମ୍ବିନେସନ ଦି ବେଷ୍ଟ ଆଉଛେ। ତାର ଦାମ କାଣା ଆସବା? ଏଇଟା ଆସବା 5800ରେ। ମାତ୍ର? ମାତ୍ର। 6.5 କି 7000 ହେବା କେ ବୋଲତେ ଦେଖୁନ୍, ମାତ୍ର 5800ରେ ବେଲେ ପୁରା ଶସ୍ତାରୁ ବି ଶସ୍ତା ଦେଖୁନ୍। ଜଲଦି ଜଲଦି ବୁକିଂ କରୁନ୍, ନା ତ ତାର ଷ୍ଟକ୍ ମାନେ ବିଲକୁଲ ନା ପାନ୍। ସାବିତ୍ରୀ ବ୍ରତର ଧମାକେଦାର ଅଫର, ଧମାକେଦାର କଲେକ୍ସନ, ସବୁ ନୂଆ ଡିଜାଇନ ଦେଖୁନ୍। ଆଜକା ପ୍ରାୟ 100% ସବୁ ନୂଆ ନୂଆ ଡିଜାଇନ ଦେଖା ହଉଛି ଦେଖୁନ୍। ଏଟା ଦେଖୁନ୍ ଆଁଚଲ, ଆଉ ଏଟା ଦେଖୁନ୍ ବ୍ଲାଉଜ ପିସ୍ ବି ଆସବା। ଏ କଲର ବି ଶାଢ଼ୀ ବହୁତ। ଆଉ ବଡି ଦେଖୁନ୍, ଏ କଲରର ଡିମାଣ୍ଡ ଏତ୍କି ଯେ ଯାହା ହେଲେ ବି ପୁରବାର ନାଇଁ। ଯେନ୍ କ୍ୱାଲିଟି, ଯେନ୍ କମ୍ ଦାମ କେ ସବୁଥିରେ ବୁକିଂ ହଉଛି। ତାର ଦାମ କାଣା ଆସବା? 4800। 4800 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, କମ୍ବିନେସନ। ବହୁତ ବଢ଼ିଆ ଦେଖୁନ୍, ଧଡ଼ିରେ ଅଛେ। ଏଟା ଦେଖୁନ୍, କେତେ ବଢ଼ିଆ କଲର ବି ଦେଖୁନ୍। ପାଟ ଧଡ଼ି। ପାଟ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପାଟ ଧଡ଼ିରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। 5700। ମାତ୍ର 5700 ଟଙ୍କାରେ ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ବାଲା କଲେକ୍ସନ। ତାରପରେ ଦେଖମା। ଦେଖୁନ୍। ପରଭା ଡିଜାଇନ ଦେଖୁନ୍, ପୁରା ସେ ଫଟୋ କାଟଲା ଲେଖେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ, କେତେ କ୍ୱାଲିଟି ଦେଖୁନ୍ ନା, କେତେ ବଢ଼ିଆ ସାଇନିଂ ହଉଛି ଦେଖୁନ୍, ପରଭା ଡିଜାଇନ। 4800। ମାତ୍ର 4800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଟା ଟେରାକୋଟା ଡିଜାଇନରେ ଅଛେ, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍ ଟେରାକୋଟା ଡିଜାଇନରେ। ଏଟା ଦେଖୁନ୍ ଆଁଚଲ। କଲର କମ୍ବିନେସନ ମାନେ ପୁରା ଗର୍ଜିୟସ୍। ପୁରା ଗର୍ଜିୟସ୍ କଲର କମ୍ବିନେସନ, ପୁରା ଦେଖୁନ୍ ସାର୍ ହିଁ ପସନ୍ଦ ଲାଗିବା ହେ କ୍ୱାଲିଟିର ଶାଢ଼ୀ। ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ବି 4800। ମାତ୍ର ଦେଖୁନ୍ 4800। ଦେଖୁନ୍, ଛୋଟ ଛୋଟ ଚକ୍ର, ବହୁତ ହି ଫିନିସିଂ କାମ ହେଇଛେ। ଏଟା ବି ଦେଖୁନ୍ ଟେରାକୋଟାର ଚକ୍ର ଅଛେ, ଏଟା ଗୋଲ୍ଡେନ ସାଇନିଂରେ ଅଛେ। ଆଉ ଏଇ କଲର ଇହାନି ବହୁତ ଡିମାଣ୍ଡ। ଏଟା ଦେଖଲେ ଆଁଚଲ, ଏଟା ତାର ବ୍ଲାଉଜ ପିସ୍। ଏଟା ପାଟ ଧଡ଼ିରେ ଅଛେ। ଆଉ ବଡି ଦେଖୁନ୍, ଏଟା ପାଟ ଧଡ଼ିରେ ଅଛେ, ଆଉ ଇ କ୍ୱାଲିଟି ଲାଗୁଛେ। ଏଟା 5000 ଟଙ୍କା। ମାତ୍ର 5000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍ ଏଟା। ଆପଣମାନେ ସମସ୍ତେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଯେ ଆପଣଙ୍କୁ ସରପ୍ରାଇଜ ମାନେ ବାହାରୁଥିବା। ସବୁ ଜିନିଷ ଆପଣଙ୍କୁ ଭଲ୍ ଲାଗବା। ଆଉ ଆମେ ତ ସବୁବେଲେ ରିକ୍ୱେଷ୍ଟ କରୁଛୁ କି ଆପଣ ଅଫଲାଇନ ଆସୁନ୍। ଦୁକାନକେ ଆସୁନ୍। ହଁ, ଘରକେ ଆସୁନ୍। ନିଜେ ଟଚ୍ କରିକି, ନିଜେ ଫିଲ୍ କରିକି ନେଇ ପାରବେ। କେନ୍ତା ଲାଗି ବେଲେ ଆମର ପ୍ରଡକ୍ଟ ଉପରେ ତ ଆମେ ପୁରା କନଫିଡେଣ୍ଟ ଅଛୁ। ହଁ। ଆମେ ଇନୁ କିଛି ଇଆଡ଼ ସିଆଡ଼ ନାଇଁ ସେ। ହଁ। ଆମେ କ୍ୱାଲିଟି ପ୍ରଡକ୍ଟ ଦଉଛୁ ବେଲେ ହେଥିର୍ ଲାଗି ଘରକେ ଆସିଲେ ଜାନି ପାରବେ ଯେ ସେମାନେ କେତେ କ୍ୱାଲିଟି କ୍ୱାଲିଟି ବାଲା ପ୍ରଡକ୍ଟ ମିଲୁଛେ, କେତେ ଶସ୍ତା ଦାମରେ ମିଲୁଛେ, ଆପଣମାନେ ଆସଲେ ଯାଇକି ଟ୍ରଷ୍ଟ କରିପାରବେ। ଆଉ ଯେନ୍ ମାନେ ବି ଆସୁଛନ୍ ତାଙ୍କର ନମ୍ବରକେ ଆଉ ଯେନ୍ ମାନେ ଅନଲାଇନ ବି ମଗଉଛନ୍, ସେମାନେ ରିପିଟେଡଲି ମଗଉଛନ୍। ମଗଉଛନ୍, ଯେ ଥରେ ମଗେଇଦେଲେ ବାର ବାର ବି ମଗଉଛନ୍। ଦେଖୁନ୍, ହେତ୍କି ବଢ଼ିଆ ଦୁକାନଟେ, ଆପଣମାନେ ଆସିକରି ତାଙ୍କର ଦୁକାନରୁ ନେଇ ପାରବେ। ତ ଯାଉଁ, ତାରପରେ ଦେଖମା। Double border. Double border ଦେଖୁନ୍, କ୍ୱାଲିଟି ବାଲା ଡବଲ ବର୍ଡର, ଆଉ ଇ କ୍ୱାଲିଟି ଡବଲ ବର୍ଡର ଆପଣମାନେ ଖୁଜବେ ବେଲେ ବି ନାଇଁ ପାନ୍। ପୁରା ହାଇ କ୍ୱାଲିଟି ବାଲା ଡବଲ ବର୍ଡର ଦେଖୁନ୍, ପୁରା ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଜବରଦସ୍ତ ଲାଗୁଛେ। ତାର ପୁରା ଡିଟେଲ ଆପଣଙ୍କୁ ଦରକାର, ସ୍କ୍ରିନଶଟ ପଠାଉନ୍ ଆଉ ଉପରେ କେନ୍ଟା ଯଦି ପସନ୍ଦ ଲାଗୁଛେ ବେଲେ କହୁନ୍। ଆପଣ ଟିକ୍ ମାରିକି ପଠାଉନ୍ ଯେ ଆପଣଙ୍କୁ ପୁରା ଡିଟେଲ ଦିଆହେବା। ଆଉ ବେଷ୍ଟ ପ୍ରାଇସ୍ ଲାଗବା, ପୁରା ହୋଲସେଲ ଦାମରେ ଆପଣମାନେ ନେଇ ପାରବେ। ଡବଲ ବର୍ଡର ଦେଖୁନ୍, କେତେ ସାରା ଭେରିଏଣ୍ଟ, କେତେ ସାରା କଲର, କେତେ ସାରା କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। ଡବଲ ବର୍ଡର ବି ଦେଖୁନ୍, କେନ୍ ଲେଭେଲର ବି ଶାଢ଼ୀ ମିଲୁଛେ। ଆମର ନୁ ଡବଲ ବର୍ଡର ହେ ଆପଣଙ୍କୁ 5200ରୁ ଆରମ୍ଭ କରି କରି 7000, 9000 ତକ୍। 8000, 9000 ଯାକ ବି ଡବଲ ବର୍ଡର ତାଙ୍କର ମିଲି ଯାଉଛି। ଦେଖୁନ୍, ଯେନ୍ଟା ଦେଖିବେ ସେଟା ପସନ୍ଦ ଲାଗବା। ଦେଖୁନ୍, ଜବରଦସ୍ତ କ୍ୱାଲିଟିର ଡବଲ ବର୍ଡର। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ପୁରା ପ୍ରିମିୟମ କ୍ୱାଲିଟିର ଡବଲ ବର୍ଡର, ଯେନ୍ଟା କି କହୁଥିଲି। ଏଇଟା ଦେଖୁନ୍, ପୁରା ସେ ମେଗା ସୋରୁମ ମାନକୁ ଯେନ୍ ଲାଗିଛି, ତାର ନୁ ବି ଆଉ କ୍ୱାଲିଟି ଜିତି ଯିବା। ଦେଖୁନ୍, ହେତକି ବଢ଼ିଆ। ଦେଖୁନ୍, କେନ୍ତା ଲାଗୁଛି ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍, ବହୁତ ହି ପ୍ରିମିୟମ ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍‌ଟା। ଏଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, ଆପଣମାନେ ନେଇ ପାରବେ। ମାତ୍ର ଏଟା 7700 ଟଙ୍କା ପଡ଼ବା। 7700 ଟଙ୍କାରେ ଦେଖୁନ୍, ଡବଲ ବର୍ଡରର କ୍ୱାଲିଟି ଦେଖୁନ୍। ଦେଖୁନ୍, କେନ୍ତା ଅଛି। ୟୁନିକ୍ ଲାଗବା ପିନ୍ଧଲେ ବି। ୟୁନିକ୍ ଲାଗବା ଡବଲ ବର୍ଡର, ଦିଶୁଛେ ବି ଏନ୍ତା, ପୁରା ସେ ରୟାଲ। ଆଞ୍ଚଲ ମାନେ ଦେଖୁନ୍ କେନ୍ତା ଅଛି। ଆଞ୍ଚଲ 120। ରେଗୁଲାର ଆଞ୍ଚଲ ନାଇଁ ସେ। ଡବଲ ବର୍ଡରରେ ଯେନ୍ତା ରେଗୁଲାର ଆଞ୍ଚଲ ଆଏସି। ହେନ୍ତା ନାଇଁ, ସେଟା କଲରଫୁଲ ଥାଇକରି ଦେଖୁନ୍, ପୁରା the best quality double border. Double border ଯେନ୍ ମାନେ ଖୋଜୁଛନ୍, ସବୁଠୁ ବେଷ୍ଟ କ୍ୱାଲିଟି ଇଟା ସେ ଡବଲ ବର୍ଡର। ଇଟା ନୂଆ ରାଖିଆ ନା ସେ ଡବଲ ବର୍ଡର କିଛି କ୍ୱାଲିଟି। ଇଟା ଦାମ କାଣା? ଏଇଟା 7700। ଏଇଟା 7700 ବାଲା ନାଇଁ? ଏଇଟା ଗୋଟେ ଦେଖୁନ୍। ଏଇଟା ବି ଦେଖୁନ୍। ଦେଖଲେ ହିଁ ଜଣା ଯାଉଛି କେନ୍ ଲେଭେଲର କାମ ଏ, ଟେରାକୋଟାର କାମ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଗୋଟେ ଦୁକାନ ଯେନ୍ତିରେ ଆପଣମାନଙ୍କୁ ପୁରା କୁହାଯାଏସି, କ୍ୱାଲିଟିରେ କେବେ କମ୍ପ୍ରୋମାଇଜ ନା ହୁଏ, the best quality product ଆପଣମାନେ ଏକ ମୁଜା ତାଙ୍କର ଦୁକାନରୁ ନେଇ ପାରବେ। ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ ପ୍ରଡକ୍ଟ। 6600। ଦେଖୁନ୍, 6600, କେତେ ସୁନ୍ଦର ସୁନ୍ଦର ଶାଢ଼ୀ, କେତେ ଶସ୍ତା ଶସ୍ତା ଦାମରେ ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ବହୁତ ହି ଜବରଦସ୍ତ ଡବଲ ବର୍ଡର, ଏଇଟା ଚଉଡ଼ା ବର୍ଡରର। ଏଇଟା ଦେଖୁନ୍ ଆଞ୍ଚଲ, ଆର ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ସାଇନିଂ କେତେ ବଢ଼ିଆ ହଉଛେ। ଚଉଡ଼ା ଧଡ଼ି ଉପରେ ଅଛେ, ଆପଣମାନେ ଏଇଟା ନେଇ ପାରବେ। ମାତ୍ର 7200ରେ। 7200 ଟଙ୍କାରେ। ତାରପରେ ଦେଖୁନ୍, ଏଇଟା କୋଣାର୍କ ମନ୍ଦିର ଡିଜାଇନ ଅଛେ, ଲାଇଟ୍ କଲରରେ ଅଛେ। ଆର ତାର ଧଡ଼ି ଦେଖୁନ୍, ୟୁନିକ୍ ଧଡ଼ିରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ ବି ଦେଖୁନ୍। ଏଇଟା ପୁରା ଅଫିସିଆଲ ପ୍ୟାଟର୍ନ ସବୁ। Official pattern. ଆଉ ଆଜିକା ଦେଖୁନ୍, ପୁରା ବେଷ୍ଟ ବେଷ୍ଟ କଲେକ୍ସନ ଦେଖା ହଉଛି ସାବିତ୍ରୀ ବ୍ରତର, ପୁରା ଖାସ୍ ଖାସ୍ କଲେକ୍ସନ। ଦେଖୁନ୍, ଯାହା ଦେଖାଲା ନା, କଲାର ଶାଢ଼ୀ ଗୁଟେ ବି ନା ଦେଖା ହବାର ତେଲ। ଏଇଟା ଦେଖୁନ୍, ରାମା ଗ୍ରୀନ କଲର ଅଛେ, ଷ୍ଟାର ଟାଇପର ମଡେଲ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ଜବରଦସ୍ତ ଲାଗୁଛେ। ପାଞ୍ଚ ଧଡ଼ିରେ ଅଛେ, ଛଅ ଧଡ଼ିରେ ଅଛେ। ଏଇ ଶାଢ଼ୀ ମାନେ ବହୁତ, ଏଇଟା ମାତ୍ର 7500ର ଶାଢ଼ୀ ମାନେ। ଏଇଟା ଦେଖୁନ୍, 7500 ଶାଢ଼ୀ, ଜବରଦସ୍ତ କ୍ୱାଲିଟିର, ପୁରା the best quality. ଆର ଇ ଯେନ୍ ରେଡ୍ ଆଉ ମେହେନ୍ଦିରେ ଯେନ୍ଟା ଦେଖା ହଉଛେ, ଇ ଶାଢ଼ୀଟା 7700 ପଡ଼ବା। 7700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଦେଖୁନ୍। ଛଅ ଧଡ଼ିର କ୍ୱାଲିଟି ଦେଖୁନ୍। କ୍ୱାଲିଟି। ଡବଲ ବର୍ଡର ଦେଖିଥିଲା ହାଇ କ୍ୱାଲିଟି, ଦେଖୁନ୍, ଛଅ ଧଡ଼ିର ବି। ମାନେ ହେଥିର୍ ଲାଗି ମୁଇଁ କହୁଛେଁ କି ଅଫଲାଇନ ଥରେ ଆସୁନ୍। ଥରେ ଖାଲି ଦୁକାନ ଭିଜିଟ କରୁନ୍, ତାରପରେ ଜାନି ପାରବେ କେନ୍ କ୍ୱାଲିଟିର କେନ୍ ଲେଭେଲର ଶାଢ଼ୀ ମିଲୁଛେ ଆମର ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଦେଖିକରି ଖୁଶ ହେଇଯିବେ ପୁରା, ଯେନ୍ ଯେନ୍ କ୍ୱାଲିଟି ଯେନ୍ ଲେଭେଲର ଶାଢ଼ୀ ମାନେ ଦେଖୁନ୍, ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍। ଦେଖୁନ୍, ଏଇଟା ଗୋଟେ ଦେଖୁନ୍। ନର୍ତ୍ତକୀ ମାନେ କୋଣାର୍କ ଚକ୍ରରେ ଡ୍ୟାନ୍ସିଂ ମୋଡରେ ଅଛନ୍। ଡାନ୍ସିଂ ମୋଡରେ ଦେଖୁନ୍। ମାନେ କେତେ ହେଭି କାମ ମାନେ ଆମର ବୁନକାର ବୁନୁଛେ ଯେ। ଭାଇ ମାନେ କରୁଛନ୍ ଯେ। ଦେଖୁନ୍, ତାରିଫ କରବାର ପଡ଼ବା। ଦେଖୁନ୍, ଚକ୍ର ଉପରେ ବି ଦେଖୁନ୍, ସେ ଡାନ୍ସର ପୋଜିସନରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଶାଢ଼ୀଟା ବହୁତ ହି ବଢ଼ିଆ। 8300। 8300 ଟଙ୍କା ଦେଖୁନ୍, ଇ ଶାଢ଼ୀଟା ପାଇଯିବେ। ତାରପରେ ଦେଖୁନ୍, ଏଇଟା ଗୁଟେ। ଏଇଟା ଗୁଟେ ଦେଖୁନ୍ ଶାଢ଼ୀ। ପାଞ୍ଚ ଧଡ଼ି ବାଲା ଅଛେ, ଦେଖୁନ୍, ତଲେ ଉପରେ ଚଉଡ଼ା ଧଡ଼ି। ଏଇଟା ଦେଖୁନ୍ ଆଁଚଲ। ଆର ଏଇଟା ତାର ବଡି ଦେଖୁନ୍, ରାମା ଗ୍ରୀନ କଲରରେ ବହୁତ ହି ସୁନ୍ଦର ଦିଶୁଛେ। ଆମେ କାଣା ଅଛି? ତାରପରେ ଦେଖମା, ଗୁଲାପ ଫୁଲ ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ ଧଡ଼ି ଭିତରେ। ଏଟା ଦେଖୁନ୍ ଆଁଚଲ, ଏଟା ତାର ବ୍ଲାଉଜ ପିସ୍। ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଫିର ଅଛେ, ଦେଖୁନ୍ ବହୁତ ହି ବଢ଼ିଆ ଶାନଦାର ଶାଢ଼ୀ ଏଟା ଦେଖୁନ୍। ଆର କଲର କମ୍ବିନେସନ ଆର ଡିଜାଇନ ବି ପୁରା ଅଫିସିଆଲ ଟାଇପର ଅଛି। ତାର ମାନେ ଦେଖୁନ୍ କଲର କମ୍ବିନେସନ ତାର ମ୍ୟାଚିଂ ହେଇଯାଉଛେ ପୁରା ଯେନ୍ଟା ପୁରା। ମାତ୍ର 9000 ଟଙ୍କାରେ ମିଳିଯିବା। 9000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ, ଛଅ ଧଡ଼ି ଦେଖୁନ୍, ଫିର ଗୁଲାପ ଫୁଲର କାମ ହେଇଛେ ପୁରା। ଶୋରୁମ ନୁ ବି ଇ କ୍ୱାଲିଟି ଶାଢ଼ୀ ମାନେ ଆପଣମାନେ ନା ପାନ୍, ଶୋରୁମ ନୁ ବି ଜିତି ଯିବା। ଦେଖୁନ୍ ହେ କ୍ୱାଲିଟିର ଶାଢ଼ୀ ଦେଖୁନ୍। ଆପଣମାନେ ଯେନ୍ଟା ସବୁଥିରୁ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମାନେ ଦେଖୁନ୍, ଏଇଟା ମାନେ ଆପଣମାନେ ତାଙ୍କର ଦୁକାନ। ଏ ଦେଖୁନ୍ ଆଁଚଲ, ତାର ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍ ଦୀପ ଶାଢ଼ୀ, ଦୀପ ଦେଖୁନ୍ କେନ୍ କିସମର ଦୀପ ମାନେ ଅଛେ, ଆର କେତେ ବଢ଼ିଆ ଚଉଡ଼ା ଧଡ଼ିରେ ଅଛେ। ଏଟା ବି ବ୍ଲାଉଜ ପିସ୍ ୱାର୍କ। ମାତ୍ର 8200ରେ। ମାତ୍ର? ମାତ୍ର। ପୁରା ହୋଲସେଲ ଦାମ ଦେଖୁନ୍, 8200 ଟଙ୍କାରେ ବେଲେ ପୁରା ଶସ୍ତା ଅଛେ। ଏଟା ବି ମୋର ଗୁଟେ ମନ ପସନ୍ଦର ଶାଢ଼ୀ। ଏଇଟା ଦେଖୁନ୍। ଏ ଦେଖୁନ୍, ହେ ଭିତରେ ହାତୀର କାମ ଅଛି। ହାତୀର କାମ ଦେଖୁନ୍। ହାତୀର କାମ ଅଛି ସିଆଡ଼େ। ଆଉ ଆଜ୍ଞାକର ପସନ୍ଦ ବେଲେ ପୁରା ସରିଗଲା। ସବୁ ଦି ବେଷ୍ଟ ବେଷ୍ଟ କ୍ୱାଲିଟିର ଶାଢ଼ୀ ଦେଖୁନ୍ ତାଙ୍କର। ଏ ଦେଖୁନ୍, ଏଟାର ଆଁଚଲ କେନ୍ତା ହେଇଛେ। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସିଯିବା। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 9500 ମାତ୍ର। ମାତ୍ର। ଯେନ୍ କ୍ୱାଲିଟି ହେଇଛେ, ଏଇଟା କିଛି ନା ହେଲେ ବି 11-12 ହଜାର ହେବାର କଥା, ଲେକିନ୍ 9500 ତାଙ୍କର ନୁ ପୁରା ହୋଲସେଲ ଦାମରେ ମିଲୁଛେ। ଦେଖୁନ୍, ଶାଢ଼ୀର ଲେଭେଲ ଦେଖୁନ୍ ନା, କ୍ୱାଲିଟି ଦେଖୁନ୍, ଯେନ୍ ଶାଢ଼ୀ ଦେଖବେ ସେଟା ଇଟା ଘିନମି କି ସେଟା ଘିନମି ବୋଲି କନଫ୍ୟୁଜ ହେଇଯିବେ। ହେତକି ଭଲ୍ ଭଲ୍ ଶାଢ଼ୀ ମାନେ ଦେଖୁନ୍ ଆଜକା ଦେଖବାର୍ ଲାଗି ମିଲୁଛେ ସାବିତ୍ରୀ ବ୍ରତର ସ୍ପେଶାଲ ଭିଡିଓ। ଶାଢ଼ୀ ମାନେ ନୁହେଁ ବାହାରେ। ସେ ଗୁଟେ ଭିଡିଓରେ ଦେଖି ହେବା କି ନାଇଁ ଯେ ମୁସ୍କିଲ ହେ। ଦେଖୁନ୍ ସବୁ କଲେକ୍ସନ ଭିଡିଓ ଆମରଟା ଟାଇମର ଲିମିଟେସନ ଥିସି, ସେଥି ବେଲେ ଦେଖୁନ୍ ସବୁ କଲେକ୍ସନ ଦେଖେ ନା ହୁଏ, ଆପଣମାନେ ଭିଜିଟ କରିବେ ବେଲେ ସବୁ କଲେକ୍ସନ ଦେଖି ପାରବେ। ତାରପରେ ଦେଖୁନ୍ କେତେ ବଢ଼ିଆ ଛୋଟ ଛୋଟ ସପ୍ତାରେ କାମ ହେଇଛେ। ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଆଜିର ଦେଖୁନ୍, କ୍ୱାଲିଟି କଲେକ୍ସନ ଦେଖୁନ୍, ସପ୍ଟା ବାଲା ଶାଢ଼ୀ ଦେଖୁନ୍, ଆର୍ ସପ୍ଟାର କମ୍ବିନେସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ହେଲା ଆଁଚଲ। ଏଟା ବ୍ଲାଉଜରେ ୱାର୍କ ଅଛେ। ସେ ବ୍ଲାଉଜ ପିସ୍ ୱାର୍କ ଆଉଛେ ଦେଖୁନ୍, ସପ୍ଟାରେ ବ୍ଲାଉଜ ପିସ୍ ହେବାଟା ମୁସ୍କିଲ ହେ, ଲେକିନ୍ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ଥିଲା ସପ୍ଟା ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆର୍ ସପ୍ଟା ବାଲା ଶାଢ଼ୀ ପିନ୍ଧିଦେବେ ବେଲେ ଅଲଗ ହିଁ ଲାଗବା ଏଟା। 9000 ଟଙ୍କା। 9000 ଟଙ୍କା, ହାଇ କ୍ୱାଲିଟି ବାଲା ଦେଖୁନ୍, ସେଲିବ୍ରିଟି ମାନଙ୍କର ପସନ୍ଦ। ଡବଲ ବର୍ଡର ସପ୍ଟା। ଡବଲ ବର୍ଡର ସପ୍ଟା ଦେଖୁନ୍, ଡବଲ ବର୍ଡର ଯେ ନାଇଁ କହୁଥିଲେ କେ, ଯେ 8000 9000ର ବି ଡବଲ ବର୍ଡର ମିଲସି ବୋଲେ ଦେଖୁନ୍, ଇଟା ସେ ଡବଲ ବର୍ଡର ମାନେ ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, ସପ୍ଟା ଥାଇକି ଦେଖୁନ୍, ଡବଲ ବର୍ଡର ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀ। 9000 ଟଙ୍କାରେ ମିଳିବ। 9000 ଟଙ୍କା ଦେଖୁନ୍, ଦେଖଲେ ହିଁ ଜଣା ଯାଉଛେ, 11-12 ହଜାର ଟଙ୍କା ଶାଢ଼ୀ କେଁ ବୋଲବେ ଦେଖୁନ୍। ଆର୍ ଦେଖୁନ୍, ତାଙ୍କନୁ ପ୍ରାୟ ଡିଏଲ ସବୁ ଶାଢ଼ୀ ମାନେ ଭାଇରାଲ ଅଛେ। ଦେଖୁନ୍, ଆଜିକା ବି ଗୁଟେ ଏକ୍ସକ୍ଲୁସିଭ କଲେକ୍ସନ ଦେଖାଲେ। ଦେଖୁନ୍, ଏଟା ଆଁଚଲ, ଏଟା ତାର ବ୍ଲାଉଜ ପିସ୍‌ଟା ଆସିଯିବା ଦେଖୁନ୍। ଟ୍ରିପଲ ଷ୍ଟାର ସପ୍ଟା ଦେଖୁନ୍। ଆର୍ ଷ୍ଟାର ସପ୍ଟାରେ ଦେଖୁନ୍, ରାମା ଗ୍ରୀନ କଲର କମ୍ବିନେସନ ହେଇଛେ, ଆର୍ ମୟୂରର କାମ ହେଇଛେ, ସେଥିର୍ଲାଗି ବୋଲି ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଷ୍ଟାର ସପ୍ଟା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଛୋଟ ଛୋଟ ସପ୍ଟାରେ ଅଛେ। ଆଁଚଲରେ ଦେଖୁନ୍ କେଡ଼େ ଝୁଟି। ଆର୍ ବଡି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। କେତେ ବଢ଼ିଆ ସପ୍ଟା ଥାଇକରି ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏ ଦେଖୁନ୍ ଶାଢ଼ୀ। ଏଟା ଦେଖୁନ୍ ଡବଲ ସପ୍ଟା, ଆର୍ କଲର ଦେଖୁନ୍ ଲାଇଟ୍ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ତାର ବ୍ଲାଉଜ ପିସ୍ ବି ଆସିଯିବା। କପଡ଼ା ଥରେ ଛୁଇଁଲେ ଜାନି ପାରବେ। ଛୁଇଁଲେ କି ଜାନି ପାରବେ କେନ୍ ଲେଭେଲର କେନ୍ କ୍ୱାଲିଟି ମିଲୁଛେ। ଦେଖୁନ୍ ଆପଣମାନେ ରେମଣ୍ଡା ଗାଁନୁ। ମାତ୍ର ଏଟା 9600 ଟଙ୍କାର ଶାଢ଼ୀ। 9600 ଟଙ୍କାରେ, କିଛି ନାହେଲେ ବି 12-15 ହଜାର ନୁ କମ୍ ନାଇଁ। କିନ୍ତୁ ବଡ଼ ସୋରୁମ୍ ମାନକୁ ପଲେଇବେ ହେଲେ ଦେଖୁନ୍ 9600 ଟଙ୍କାରେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଆପଣମାନେ ଏଟା ଘିନି ପାରବେ। ଡିଲ୍ ଆମେ ସବୁ କ୍ୱାଲିଟି ଉପରେ ହିଁ ଡିଲ୍ କରସୁଁ। କ୍ୱାଲିଟିରେ କେଭେ କମ୍ପ୍ରୋମାଇଜ ନାଇଁ ହୁଏ। ଏଟା ଦେଖୁନ୍ ଆଁଚଲ। ଆଗକେ ଯଦି ସଷ୍ଟେନ୍ କରବାର ଅଛେ ବେଲେ ଇ ସବୁ ଜିନିଷ କରବାର କେ ପଡ଼ସି। ବଡିଟା ଦେଖୁନ୍ କେତେ ବଢ଼ିଆ ଟ୍ରିପଲ ସପ୍ଟା। ଏମାନେ ଫ୍ୟୁଚର ପ୍ରୁଫ କରୁଛନ୍ ନା, ଯେ ଥରେ ଘିନୁଛେ ବାର ବାର ଘିନୁଛେ, ଯେ ଅନଲାଇନ ମଗଉଛେ ବାର ବାର ମଗଉଛେ, ହେନ୍ତା ଦୁକାନଟା ଆପଣମାନେ ବି ନେଇ ପାରବେ। ଦେଖୁନ୍ ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍ ପାଞ୍ଚ ଧଡ଼ିରେ ଅଛେ। କମ୍ବିନେସନ ଆଉ ଡିଜାଇନ ଦେଖୁନ୍। ଆଁଚଲର କମ୍ବିନେସନ ଅଛେ, ବହୁତ ବଢ଼ିଆ ଡିଜାଇନ ପୁରା। ବହୁତ କମ ହିଁ, ରେୟାର ହିଁ ଭିଡିଓ ମାନକେ ଏଇ ଜିନିଷ ମାନେ ଦେଖବାର୍ ମାନେ ଦେଖବାର୍ କେ ମିଲସି। ଆମେ ଯେତ୍କି ଜଲଦି ଜଲଦି ଦେଖେଇ କରି ବି ଦେଖୁନ୍, ସବୁ ଶାଢ଼ୀ ଦେଖେଇ ନାଇଁ ପାରବା। ଆପଣମାନେ ଭିଜିଟ କରବେ ବେଲେ ସବୁ ଦେଖି ପାରବେ। ଆର୍ ଯେନ୍ସି ଶାଢ଼ୀ ବି ଆପଣ ଯଦି ମଗାବାର୍ ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ ପାରବେ। ଦେଖୁନ୍, ଏଟା ଦେଖୁନ୍, ଇହାନି ବହୁତ ଲୋକ ସୂତା ଧଡ଼ିରେ ପସନ୍ଦ କରୁଛନ୍। ଏଟା ଦେଖୁନ୍, ଆଁଚଲରେ ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ବ୍ଲାଉଜ ପିସ୍ ୱାର୍କ ଆସିଯିବା ଦେଖୁନ୍, ବହୁତ ହି ବଢ଼ିଆ ବ୍ଲାଉଜ ପିସ୍ ୱାର୍କ ଅଛେ। ଆର୍ ବଡି ସପ୍ଟା ବି ଅଛି। ସପ୍ଟାର ଡିଜାଇନ ଅଛେ। ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ଆପଣମାନେ ଇ କ୍ୱାଲିଟି କଲେକ୍ସନ କାହିଁ ଖୋଜବେ ବେଲେ ବି ନାଇଁ ପାନ୍। ତାରପରେ ଦେଖମା ମିଲନ ସପ୍ଟା, ଡବଲ ଧଡ଼ିରେ ଅଛେ। ଆର୍ ଧଡ଼ି ଭିତରେ କେନ୍ତା ସପ୍ଟା ହେଇଛେ। କାମ ହେଇଛେ ଦେଖୁନ୍। ଆଁଚଲ ଦେଖୁନ୍, ବହୁତ ହି ବାରିକିର କାମ ହେଇଛେ, ବହୁତ ହି କ୍ୱାଲିଟି ବାଲା କାମ ହେଇଛେ। ଆର୍ ବଡି ଦେଖୁନ୍, ମିଲନ ସପ୍ଟାର ଦେଖୁନ୍, ପ୍ରିମିୟମ କ୍ୱାଲିଟି ଦେଖଲେ ହିଁ ପୁରା ପସନ୍ଦ ଲାଗିବା। ଦେଖୁନ୍ କେତେ ବଢ଼ିଆ ସପ୍ଟା ଡିଜାଇନ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ବି ଗୁଟେ ହେନ୍ତା ଡବଲ ଧଡ଼ି ଭିତରେ ଦେଖୁନ୍ ସପ୍ଟା ଡିଜାଇନ ଅଛେ। ଆର୍ ପ୍ଲସ୍ ଦେଖୁନ୍ ଆଁଚଲ ଯେନ୍ତା ଥିଲା ହେନ୍ତା ଆଁଚଲ ଅଛେ। ଆର୍ ବଡିଟା ଦେଖୁନ୍। ଆର୍ କେତେ ଫିନିସିଂ କାମ ହେଇଛେ ଦେଖୁନ୍। ଶାଢ଼ୀର ଦେଖୁନ୍ ପୁରା ସେ ଯେନ୍ ଦେଖବେ ବଡ଼ ବଡ଼ ସୋରୁମ୍ ମାନୁ କାଚ ଭିତରେ ଯେନ୍ତା ବନ୍ଧେଇକି ନା ରଖସନ୍ କେଁ, ଏଇଟା ସେ ଶାଢ଼ୀ ମାନେ ଦେଖୁନ୍ ନା, ଯେ 20-25 ହଜାର ବେଲେ ବି ଆପଣମାନେ ଆରାମସେ ନେବେ। ଲେକିନ୍ ଦେଖୁନ୍ ଆମର ରେମଣ୍ଡା ଗାଁନୁ ପୁରା ଶସ୍ତାରୁ ଶସ୍ତା ଦାମରେ ଆପଣ ହୋଲସେଲ ଦାମରେ ନେଇ ପାରବେ। ତାରପରେ ଦେଖମା, ଏଇଟା ସେ ଶାଢ଼ୀ ଯେନ୍ଟା ଆପଣମାନେ ବହୁତ ହି ପସନ୍ଦ କରସନ୍, ଭାଇରାଲ ଷ୍ଟାର ସପ୍ଟା ଯେନ୍ତି ପାଇବେ, ବଡିରେ ବି ଷ୍ଟାର ସପ୍ଟା, ଆଁଚଲରେ ବି ଷ୍ଟାର ସପ୍ଟା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଏଇ ବ୍ଲାଉଜ ପିସ୍ ଆଉ ଆଁଚଲରେ ଷ୍ଟାର ସପ୍ଟା ଥିଲାଟା ଆପଣମାନେ କାହିଁ ନା ପାନ୍, ହେଲେ ଲକ୍ଷ୍ମୀ ମେହେର ନାନୀ ଘର ଦୁକାନରୁ ଏକ୍ସକ୍ଲୁସିଭ କଲେକ୍ସନ ପାଇଯିବେ। ଆଉ ଆଜିକା ସିଙ୍ଗଲ ପିସ୍ ହିଁ ଅଛେ, ପୁରା ଆଉଟ ଅଫ୍ ଷ୍ଟକ୍ ହେଇଗଲାନ। ଯେନ୍ ଯେ ଯାହା ରାଗ ତାହାର ପାଗେ, ଯିଏ ପହଲା ଫୋନ କରବା ସେ ହିଁ ପାଇପାରବା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍ ଜଲଦି ଜଲଦି ବୁକିଂ କରୁନ୍। ମାନେ କମ୍ ରେଟ୍‌ର ଶାଢ଼ୀ ମାନେ ବି ଆମର ନୁ ଆଭେଲେବଲ୍ ଅଛେ। ଆଭେଲେବଲ୍ ଅଛେ, ଲେକିନ୍ ସବୁ ଲେଭେଲର, ଯେନ୍ଟା କି ଆମର ସବୁଆଡ଼େ ଇ ଶାଢ଼ୀ ମାନେ ମୟୂରଭଞ୍ଜ ହଉ, ଆପଣଙ୍କର କେନ୍ଦୁଝର ହଉ, ହେ ସାଇଡ୍‌ର ସବୁ ପସନ୍ଦ କରସନ୍ ସବୁ ଶାଢ଼ୀ ମାନେ, ଯେନ୍ଟା କି ପୁରା ହାତ ବୁନା ଏ, ଆଉ କଲର ଫଲର ସବୁ ଠିକ୍ ରହେସି ଶାଢ଼ୀ ମାନେ। ଇଟା ରେଟ୍ ବି ବହୁତ କମ୍ ଦାମରେ ଆସି ଆସି। ଇଟା ଦାମ? ଏଟା ମାତ୍ର 3100 ଟଙ୍କା ପଡ଼ବା। 3100 ଟଙ୍କା। ଦେଖୁନ୍, ଇ ଶାଢ଼ୀ ମାନଙ୍କର ଦେଖୁନ୍, ଡିସପ୍ଲେରେ ରେଟ୍ ନା ଲେଖା ହୋଇ, କେନ୍ତେ ବେଲେ ଇହାନି ହିଁ ସୁଟ୍ କରୁଛୁ, ଇହାନି ହିଁ ଛାଡୁଛୁ ବୋଲି ଆପଣ ରେଟ୍ ଯଦି ଲେଖା ନାଇଁ ଥିବା ବେଲେ ଆପଣ ମାନେ ଏଇଟା ହେନ୍ତେ ହିଁ ଅର୍ଡର କରିବେ। ଏଟା 3000 ଟଙ୍କା। 3000 ଟଙ୍କା। ଦେଖୁନ୍, ଏଇଟା ବହୁତ ହି ସୁନ୍ଦର ଲାଗୁଛେ। ବେଲେ ଆପଣ ରେଟ୍ ମାନେ ଟିକେ ଶୁନୁନ୍ ଭଲସେ। ଭଲସେ ଶୁନୁନ୍ ତ, ଦେଖୁନ୍। ବେଲେ ଆପଣ ଜାନି ପାରବେ। ଏଇଟା 2800 ପଡ଼ବା। 2800 ଟଙ୍କା ଦେଖୁନ୍। ଏଇଟା ଦେଖୁନ୍। ଏଇଟା ବି 2800ରେ ଆସବା। 2800 ଟଙ୍କାରେ ଆସିଯିବା। ବହୁତ ହି ସୁନ୍ଦର ସୁନ୍ଦର କଲରଫୁଲ କମ୍ବିନେସନ ମାନେ ଆସିଯାଇଛେ। ଦେଖୁନ୍, ଆଜିକା ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କମ୍ ଦାମରେ। ଏଇଟା? ଏଇଟା ବି 3000ରେ ଆସବା। 3000 ଟଙ୍କା ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଏଇଟା ବି 3000ରେ ଆସବା। 3000 ଟଙ୍କା ଦେଖୁନ୍, ହାତ ବୁଣା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଆପଣ ନେଇ ପାରବେ ବହୁତ ହି କମ୍ ଦାମରେ। ଏଟାର ଦାମ? ଏଟା 2900 ପଡ଼ବା। 2900 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖୁନ୍ ଏଟା। 2900ରେ। 2900 ଟଙ୍କା। ବହୁତ ହି ବଢ଼ିଆ କଲେକ୍ସନ ଆପଣ ଦେଖୁଛନ୍। ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ରେମଣ୍ଡା ଲକ୍ଷ୍ମୀ ମେହେର। 3100। 3100 ଟଙ୍କା। ସବୁ ପୁରା ଫୁଲ ଫଟୋ ମାଗଲେ ଦିଆ। ଏଟା ଯେନ୍ଟା ପସନ୍ଦ ଲାଗବା ବେଲେ ଫଟୋ କହେବେ ବେଲେ ଆମେ ଦେଇଦେମୁ। ଫଟୋ କହେଲେ ବି ଦିଆ ହେବା। କାଏଁ ଲାଗି ବେଲେ ଆଜିକା ଆମର ଟ୍ୟୁସଡେ ହେ, ହଁ। ସେଦିନ ଆମର ଭିଡିଓ ଅପଲୋଡ ହେସି, ବାକି ଆଜି ସକାଲର 6:30 ବଜେ ଏଟା ସୁଟିଂ। ସୁଟିଂ ହଉଛି ଦେଖୁନ୍। ବାକି ଦିନ ଟାଇମ ଦେବାରଟା ମୁସ୍କିଲ ହେଇଗଲା। ରାତି 9-10 ବଜେ ଯାଏ ବି କଷ୍ଟମର ଥିଲେ, ସେଥିଲାଗି ବୋଲେ ଆମେ ଭିଡିଓ ବି ବନେଇ ନା ପାରଲୁ। ଆଜିକା ଦେଖୁନ୍, ଏଇଟା 2800 ପଡ଼ବା, ଇ ଅରେଞ୍ଜ ଆଉ ବ୍ଲୁ କମ୍ବିନେସନ 2900 ପଡ଼ବା। 2900 ଟଙ୍କା ପଡ଼ବା, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ମାନେ 2800 ପଡ଼ବା। 2800 ଟଙ୍କା ପଡ଼ବା, ଦେଖୁନ୍। ଆଉ ଆଜିକା ଦେଖୁନ୍, 20 ମେ ସକାଳ 7:17 ଏଟା ସୁଟିଂ ହଉଛେ। ଆଉ ଆପଣ ମାନେ ଭିଡିଓ ଦେଖବେ 11-12 ବଜେ ଭିତରେ। ସେଥିଲାଗି ବୋଲେ ଦେଖୁନ୍, ଜଲଦି ଜଲଦି ଭିଜିଟ କରବେ ବେଲେ କଲେକ୍ସନ ପାଇ ପାରବେ। ଆଉ ହେଥିଲାଗି ରେଟ୍ ବି ଦେଖୁନ୍, ମେନସନ ବି କରା ନାଇଁ। ଏଇଟା 2900। 2900 ଟଙ୍କା। ଯେନ୍ଟା କୁହା ହଉଛେ ସେଟା ଶୁଣୁଥାଉନ୍। ତାରପରେ ଦେଖମା, ବହୁତ ହି ସୁନ୍ଦର। ଦେଖୁନ୍, ଆମର ଏନୁ ହେଥିଲାଗି ମୁଇଁ କହେସି କି କଲର କମ୍ବିନେସନ ଦେଖୁନ୍, ହେଥିଲାଗି ଆମେ କ୍ୱାଲିଟି ଉପରେ କେବେ ବି କମ୍ପ୍ରୋମାଇଜ ନାଇଁ କରୁ। ନାଇଁ କରା ହେ, ଦେଖୁନ୍। ଦେଖୁନ୍। କମ୍ ଦାମିକିଆ ଶାଢ଼ୀ ହେଲେ ବି ଦେଖୁନ୍, କଲର ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏଟା ଦେଖିଲେ ଆଞ୍ଚଲ, ଆଚ୍ଛା। ମାତ୍ର 3200। 3200 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ବହୁତ ହି। ଦେଖୁନ୍। ପେପର ବର୍ଡର ଥାନ ଦେଖୁନ୍, ଏତେ ଇ ଶାଢ଼ୀର ବି ଡିମାଣ୍ଡ ବହୁତ। ଆଉ କେତେ କ୍ୱାଲିଟି ଦେଖୁନ୍। ଗୁଟେ ଖୋଲି କରି ଦେଖେଇ ଦଉଛନ୍, ସବୁ ତ ଦେଖେଇ। ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ସେ ଗଛ ତଲେ ତ ହରିଣ ଯେନ୍ ଡିଜାଇନ। ଆଉ ବଡି ଦେଖୁନ୍, ପେପର ବର୍ଡର ଥାନ ବି ଦେଖୁନ୍, ନମ୍ବର 1 କ୍ୱାଲିଟି ଶାଢ଼ୀ ପାଇଯିବେ। ମାତ୍ର 4000 ଟଙ୍କା ଏଇଟା। ମାତ୍ର 4000 ଟଙ୍କା। ତାରପରେ ଦେଖୁନ୍, ଏତାର ଆପଣମାନେ ଫଟୋ ମାଗବେ ବେଲେ ବି ପୁରା ଫଟୋ ଦିଆହେବା। ଏଇଟା ଫୁଲ ଫଟୋ ଦିଆହେବା। ଆପଣ ଖାଲି ଦେଖା ହଉଛେ, ଆଇଡିଆ ଦିଆ ହଉଛେ, ତାଙ୍କର ଶାଢ଼ୀ ଯେତ୍କି ଅଛେ, ଘଣ୍ଟେକିଆ ଭିଡିଓ କଲେ ବି ନାଇଁ ସରେ। ଆଉ ଆପଣମାନେ ଯଦି ଆଇବେ ବେଲେ ଆଉ ବି ଏଇଟା ସେ ବିନା ବ୍ଲାଉଜ ପିସ୍‌ର ଯେନ୍ଟା କି 2300ରେ ଆମେ ଦେସୁଁ। ଦେସନ୍, ଦେଖୁନ୍, ମାତ୍ର 2300 ଟଙ୍କା। ଦେଖୁନ୍, ଯଦି ବ୍ଲାଉଜ ପିସ୍ ନା ଆସେ ଇ ଶାଢ଼ୀରେ ପାର୍ଟିକୁଲାର, ବାକି ଏତେ ଆସିଯିବା। ଏଇଟା ବି ଗୋଟେ ଦେଖୁନ୍। 2500ରେ ଗୋଟେ ଅଛେ, କଲର କମ୍ବିନେସନ ଦେଖୁନ୍। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମାତ୍ର 2500 ମାତ୍ର। 2500 ଟଙ୍କା ଦେଖୁନ୍। କେନ୍ତା କଲର। ଦେଖୁନ୍, ସେ 3400, 3500 ଟଙ୍କା ଶାଢ଼ୀ ଭାଇ ଦିচ্ছে। ଏଇଟା ଗୋଟେ କଲର କମ୍ବିନେସନ ମାନେ ଖାଲି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ କଲର କମ୍ବିନେସନ। ଏଇଟା ମାତ୍ର 3700। 3700 ଟଙ୍କା। ଏଥି ବ୍ଲାଉଜ ପିସ୍ ଆସବା, କ୍ୱାଲିଟି ବାଲା ପୁରା 120 ନମ୍ବର ସୂତାର ଦେଖୁନ୍, 3700 ଟଙ୍କା। ଆର ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରି ପଠାବେ। ଏ ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, ପୁରା କେତେ ବଢ଼ିଆ ଦେଖୁନ୍, କ୍ରସ୍, ଏଇ ତାର ମାନେ ଧଡ଼ି ଟାଇପର ଅଛେ। 4300। 4300 ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍। ଆଜିକା ଦେଖୁନ୍, ଥାନ ମାନେ ଦେଖୁନ୍, କେନ୍ ଲେଭେଲର ଥାନ ମାନେ ଆସିଛେ। ଜଲଦି ଜଲଦି ଭିଜିଟ କରୁନ୍, ଇହାନି ହିଁ ଭିଡିଓ କରା ହଉଛେ, ଇହାନି ହିଁ ଆପଣ ଦେଖୁଛନ୍, ପୁରା ଫ୍ରେଶ କଲେକ୍ସନ। ଆପଣ ମାନେ ଆସୁନ୍ ସାର୍, ଇ କଲେକ୍ସନ ପାଇଯିବେ। ଯେ ଯେତ୍କି ଆଘୁ ଆସବା, ସେ ସେତ୍କି ବଢ଼ିଆ। ଦେଖୁନ୍, ଆମେ ଆମର ଏନୁ ଥାନ ଶାଢ଼ୀ ବି କେନ୍ତା ମେଣ୍ଟେନ କରାହେଇଛି, କେତେ ରେଟରେ ଅଛେ ଆର କେନ୍ତା ଲାଗୁଛେ। କେତେ କ୍ୱାଲିଟି ଲାଗୁଛେ ଦେଖୁନ୍, ପୁରା ସେ ଡବଲ ବର୍ଡରକେ ବି ହରେଇ ଦେବା ଟାଇମ ପଡ଼ଲେ, ହେତ୍କି ସୁନ୍ଦର ଦିଶୁଛେ ଦେଖୁନ୍। ଆର ଡବଲ ବର୍ଡରର ଡିଜାଇନ ବି ଅଛେ। ଡିଜାଇନ ବି ଅଛେ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ଅଫିସିଆଲ ଚଏସ୍। ଆର କେତେ ଫିନିସିଂରେ କାମ ଅଛେ ଦେଖୁନ୍। ବର୍ଡର ଦେଇଛେ। ବର୍ଡର ବି ଦେଇଛେ ଦେଖୁନ୍, ଡବଲ ବର୍ଡର। ଆଉ 6800। 6800 ଟଙ୍କା ଦେଖୁନ୍, ଡବଲ ବର୍ଡରକେ ବି ହରେଇ ଦେବା, ହେତ୍କି କ୍ୱାଲିଟିର ଥାନ ଦେଖୁନ୍, ପେପର ବର୍ଡର ଥାନ। ଏଇଟା ଧଡ଼ି ବାଲା ଗୋଟେ ଅଛେ। ଏଇଟା ଲାଷ୍ଟ କର୍ମା। ଆଜିର ଲାଷ୍ଟ କଲେକ୍ସନ। ଦେଖୁନ୍, ପେପର ବର୍ଡର ଥାନ ଡିଜାଇନଟା ଦେଖୁନ୍, ଧଡ଼ି ବାଲାଟା, ମାଛ ଧଡ଼ି ଅଛେ, ଆଞ୍ଚଲ ବି ଦେଖୁନ୍, ସେ ଗଛ ତଲେ ହରିଣ ଆଞ୍ଚଲ ଅଛେ, ବ୍ଲାଉଜ ପିସ୍ ବି ଆସବା, ବହୁତ ବଢ଼ିଆ। 5300। ମାତ୍ର 5300 ଟଙ୍କାରେ ଦେଖୁନ୍, ଆପଣ ମାନେ ଏଇ କଲେକ୍ସନଟା ନେଇ ପାରବେ। ଆଉ ବି ହଜାର ହଜାର କଲେକ୍ସନ ଅଛେ, ଲେକିନ୍ ସବୁ କଲେକ୍ସନ ଦେଖା ନାଇଁ, ତାଙ୍କର ଗୁଦାମେ ବି ଆଉ ବି ବହୁତ ସାରା କଲେକ୍ସନ ଅଛେ, ଆପଣ ମାନେ ଭିଜିଟ କରୁନ୍, ଆଉ ବି କଲେକ୍ସନ ଆପଣ ମାନେ ଦେଖି ଦେଖି ନେଇ ପାରବେ। ଆର ଯେନ୍ ମାନେ ଆସୁଛନ୍, ଯେତ୍କି ବଢ଼ିଆ ବଢ଼ିଆ କ୍ୱାଲିଟି ଶାଢ଼ୀ ମିଲୁଛେ କି ତାଙ୍କର ଦୁକାନେ, ଖଣ୍ଡେ ନେବାର ଜାଗାରେ ଦୁଇ ଖଣ୍ଡ ଶାଢ଼ୀ ପୁରା ନେଇକି, ଦୁଇ ତିନି ଖଣ୍ଡ ଶାଢ଼ୀ ବି ନେଇକରି ଯାଉଛନ୍। ଆପଣ ମାନେ ବି ଯଦି ଆସବେ ବେଲେ ହେନ୍ତା ହିସାବର କଲେକ୍ସନ ଆପଣ ମାନଙ୍କୁ ଦେଖବାର୍ ଲାଗି। ଆଉ ଏଇଟା ବି ଯଦି କାହାରକର ପସନ୍ଦ ଅଛେ ବେଲେ ଆମକୁ ସ୍କ୍ରିନଶଟ ଟିକ୍ ମାରି କରି ଦେଇଦେଲେ, ହଁ। ଆମେ ବି ଶାଢ଼ୀ ମାନଙ୍କର ରେଟ୍ ପ୍ରାଇସ୍ ଆଉ ପୁରା ଆରାମ ସେ ଡିଟେଲରେ ପୁରା ଫଟୋ ଦିଆ। ଯେନ୍ କ୍ୱାଲିଟିର ଶାଢ଼ୀ ଭାବି ନା ପାରବେ ଯେ ଏତେ ଚିପ୍ ରେଟ୍‌ରେ ହୋଲସେଲ ପ୍ରାଇସ୍‌ରେ ମିଲୁଛେ ବୋଲି। ହୋଲସେଲ ଦାମରେ ମିଲୁଛେ ବୋଲି। ଯେନ୍ ମାନେ ଦେଖୁନ୍ ହୋଲସେଲ ଦାମରେ ନେବାର୍ ଲାଗି ଚାହୁଁଛନ୍ ସମ୍ବଲପୁରୀ ଶାଢ଼ୀ, ତାଙ୍କର ଦୁକାନକେ ଆଇବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ୍ ହେଲା ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ନୁ ମାତ୍ର 20। ଆମର ରେମଣ୍ଡା କୁମ୍ଭାରପଡ଼ା, ଗଣେଶ ଯଜ୍ଞ ମଣ୍ଡପ, ବରଗଛଟେ ଅଛେ ହେନୁ, ବଡ଼ ବରଗଛ, ହେଟା ହିଁ ଆମର ଲ୍ୟାଣ୍ଡମାର୍କ। ଲ୍ୟାଣ୍ଡମାର୍କ। ଯେନ୍ ମାନେ ଆସୁଛନ୍, ତାଙ୍କ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ପୁରା ଡାଇରେକ୍ସନ ଦେଇଦେବେ କି ନା ତ ନିଜେ ଯାଇକରି। ବଲାଙ୍ଗୀରର ଜଣେ ଆସିଥିଲେ ବିନା ଫୋନ କରି କରି, ସେ ବରଗଛ କହିଥିଲୁ ବୋଲି ବରଗଛକେ ଆସିକରି ପୁରା ଘରକେ ଆସିଥିଲେ। ଘରକେ ହିଁ ଆସିପାରିଲେ। ଆଉ ଆପଣ ମାନେ ବି ଆରାମ ସେ ଏନ୍ତା ଆସିପାରିଲେ। ଭିଡିଓଟା ହେଥିର୍ ଲାଗି ଲାଷ୍ଟ ତକ୍ ଆମେ ଦେଖୁନ୍ ବୋଲସୁଁ, ସବୁବେଳେ ଆଡ୍ରେସ ଆମେ ଦେଇଦେସୁଁ। ଦଉଛୁ ବୋଲେ ଦେଖୁନ୍। ଆର ଯେନ୍ ମାନେ ଦେଖୁନ୍ ଆସି ନା ପାରନ୍, ଦୁରିଆ ନୁ ଅଛନ୍, ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ଇ ଶାଢ଼ୀ ଯେନ୍ଟା ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ବି ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।